କେତେ ବାହାରିଲା ବାରିଆଡ଼େ, କଲରା ଆଉ କୁନ୍ଦୁରୁ। ଫାଷ୍ଟ ଅଧିକା ଟାଇମ୍ ଲାଗଲା, ଆଉ ପରେ ପରେ ଯେତେ ଫଟାଲ ସାଙ୍ଗେ ସାଙ୍ଗେ ଫାଟିଗଲା। ଫାଟବା। ଗୋଲ ଗୋଲଟା ଏଟା ଏନ୍ତା କରୁଛ? ଖିରି ରୁକିଦେଲେ ହେବା। ଖଡ଼ା ଶାଗ। ଏଇଟା ଭାଜି ଶାଗ। ଆରେ ସେଇଟା ମାନେ ଖଡ଼ା। କେତେ କେଜି ଅଛେ କୋବି ଗୁଟେକେ? 1.5 କେଜି। ନାଇଁ, ପହଞ୍ଚି ଗଲୁ ରେ, ଏବେକା ଆମେ ପୂଜା କର୍ମା, ଚାଲ। ଆମ୍ବିଲ, ଏଟା ଡାଲି, ଭାତ, ତରକାରୀ। ଧୋଇ କରି ପୂଜା ଫୁଲ ତୁଲି ଯିମା। କାଲକେ ପୂଜା ଥିବା। ହେ ଦେ ଗୁଟେ, ଏ ପାଖେ ଜାନୁ। ଚଟନି କାଁ କରବୁ? ବାଇଗଣ, ବାଇଗଣ ଖାଇମା? ହଁ। କାଲକେ। କାଲି ପୂଜାର ଲାଗି ଆମେ ଏଇଟା ତୁଲି ଆସିଛୁ, ଆମଡାଲ ତୁଲି ସାରିଲୁନ, ଆଉ ଏଇଟା ଦୁବଲଟା ନଉଛୁ ବାଛି ବାଛି କରି। ନିନିକେ ହେଇଯାଇଛି ପୁରା ବହୁତ ଥଣ୍ଡା, ତ ଆଜ୍ଞା ଏଇଟା ସ୍କୁଲରୁ ଆସିକରି ନିନିକେ ଏବେକା ନଉଛନ୍ ଦେଖେଇ ଡକ୍ଟର ପାଖକେ। ମେଡିସିନ ଖାଲି ପେଟଟା ଥିବା। କେନ୍ଟା ଖାଲି ପେଟେ ଖାଇତେ ପଡ଼େ ରଖିଛି। ଖାଲି ପେଟଟା ଥିବା ଥଣ୍ଡାରଟା। କେନ୍ତା? ଦୁଇଟା ନାଇଁ। ଥଣ୍ଡା ହେତେଟା ହେଇଛେ। ଏଇଟା ନାଇଁ ରଖିବା। 7 ଦିନ ଖାଇଲେ ତ ଆଣ୍ଟିବାୟୋଟିକ୍। ପୂଜା କରବାର୍ ଲାଗି ସବୁ ଜିନିଷ୍ ଏଟା ତାମାନେ ବାହାର କରିଦେଲିନ କିଛି କିଛି। ପୂଜା ଷ୍ଟାର୍ଟ ନାଇଁ କରବାର୍ ଦେଲି, ଏବେକା ପୂଜା ଷ୍ଟାର୍ଟ କରିମି। ଫୁଲ ଫୁଲା ଏଟା ଧୋଇ ସାରିଛେ, ଆମଡାଲ ଦୁବ ସବୁ ଏନା ତଲେ ଅଛେ। ଆଉ ଏଟା ଫଲମୂଲ 10 ପ୍ରକାରର। ଏବେକା ଲକ୍ଷ୍ମୀ ମାଙ୍କୁ ବସାମି। ନିନି ବି ଉଠିକରି ପଲେଇ ଆଇଲାନ। ସେ ଡ୍ରେସ୍ ଫ୍ରେସ୍ ଚେଞ୍ଜ କରି କରି, ତାକେ ଯେ ଥଣ୍ଡା ହେଇଯାଇଛେ, ଫିର୍ ବି ସେ ସକାଲୁ ଉଠିକରି ପଲେଇ ଆଇଛେ। ସେ ଗୋଡ଼ ହାତ ଧୁଇ ଧୁଆ କରି ଚେଞ୍ଜ ଚାଞ୍ଜ କରି କରି ପଲେଇ ଆଇଛେ ପୂଜା କରବାର୍ ଲାଗି। ହେଲା, ପୂଜା ସରଲା। ହଁ, ଚାଲ ଯିମା ଏବେକା ରାନ୍ଧମା, ହେଲା। ହେ ଦେଖ ତ, ଖାଇବାର ଚିନ୍ତା କଲାନ, ମହାପ୍ରଭୁ କରସନ୍ ଏଇଟା ସବୁ। ଆରୁ ଏଇଟା ଆଗ ମଡ଼ା ମୁଡ଼ି କରି କରି ଭଗବାନକୁ ଦେମା, ମହାପ୍ରଭୁ ନାହେଲେ ଗାଲି ଦେସନ୍, ଜାନଲୁ? ସବୁବେଲେ ଖାଇମି ଖାଇମି ହେଲେ, ପୂଜା କରି ସାରିଲେ ଖାଇବୁ ସବୁ। ନାଇଁ ଗୋ, ଆମ ନିନି ନାଇଁ ଖାଏ। ନାଇଁ ରେ ନିନି, ମହାପ୍ରଭୁ ଖାଏ। ହଁ, ତୁଇ ଖା। ସରିଲା। ଇଆଡ଼େ ଯେ ଏଇଟା ଭାତ ହେଇ ସାରିଲାନ, ଆଉ ମଡ଼ା ଯେ ଅଧା ଗଢ଼ା ହେଇଛେ, ଆଉ ସେଟା ଖିରିରଟା ବସା ହେଇଥିଲା ବୋଇଲେ ଖିରି ହେଇ ସାରିଲା ପରେ ସେନେ ଏଇଟା ମଡ଼ା ଛଣା ହେବା ଏବେକା, ଆଉ ତାପରେ ପାଏନ୍ ଛଡ଼ାମୁ। ବାଡ଼ମା ଏବେକା। ହଁ। ଆମର ରନ୍ଧା ରନ୍ଧି ସରିଗଲାନ, ଆଉ ଏବେକା ଆମେ ପାଏନ୍ ଛଡ଼ାମୁ। ଭାତ, ଦାଲ୍, ତରକାରୀ, ଆମିଲ, ଖିରି, ମଡ଼ା ସବୁ ହେଇଛେ। ଏଟା ହଉଛେ ଖିରି, ଆମ୍ବିଲ, ଏଟା ଡାଲି, ଭାତ, ତରକାରୀ ଏତ୍କି ହେଇଛେ। ତାପରେ ଏଇଟା ଏବେକା ଆମେ ବାଢ଼ି ନଉଛୁଁ, ବାଢ଼ି ବୁଢ଼ା କରି ତାମାନେ ତିନି ଜାଗାଟା ଏକା ଲକ୍ଷ୍ମୀଙ୍କରଟା ଯେନ୍ ଯେନ୍କେ ପାଏନ୍ ଛଡ଼ାସୁଁ ସବୁ ଏଇଟା ଏବେକା ବାଢ଼ି ନଉଛୁଁ। ଏବେକା ପାଏନ୍ ଛଡ଼େଇ ସାରିଲୁ ଲକ୍ଷ୍ମୀ ମାଙ୍କୁ, ଆର୍ ଇନଟା ଛଡ଼େଇ ସାରିଲୁନ, ଏବେକା ଯିମୁ ଆମ ପୁର୍ନା ଘରକେ। ଆଉ ସେନେ ପାଏନ୍ ପୁନା ଛଡ଼ାମୁ, ସେନେ ବି ଅଛନ୍ ଲକ୍ଷ୍ମୀ ବୋଇଲେ ଆଗରୁ ଯେନ୍ଟା କରାହେସି ସେନେ ଯାଇକରି ପାଏନ୍ ଛଡ଼େଇ କରି ଆସ୍ମୁ ଏବେକା। ଆଉ ଟାଇମ୍ ହେଇଛେ 10 ବାଜିଛେ, ସ୍କୁଲ ଆଜି ଛୁଟି ଅଛେ, ଫିର୍ ବି ସରିଗଲା ରନ୍ଧା ରୁନ୍ଧି ସକାଳ। ନାଇଁ, ପହଞ୍ଚି ଗଲୁ ରେ, ଏବେକା ଆମେ ପୂଜା କର୍ମା, ଚାଲ। ଚପଲ ନାଇଁ ମାନେ, ଦେଖ, ଆମେ ବି ଖୋଲିଦେଲୁ ନ ଚପଲ ମାନେ, ହେଲା। ଆସ, ପୂଜା କର୍ମା, ଆସ, ଆସ। ପୂଜା ପୂଜି ତ ଅଲରେଡ଼ି ସରି ସାରିଥିଲାନ, ବୋଇଲେ ମୁଇଁ ଆଜ୍ଞାଙ୍କୁ କହିଲି ଗାଧି କରି ପଲେଇ ଆସ ଜଲ୍ଦି ବୋଲିକରି, ବୋଇଲେ ଆଜ୍ଞା ବି ତାପରେ ଆସ୍ଲେ। ଆଉ ଆଜ୍ଞା ଆସ୍ଲା ପରେ ମୁଇଁ ଏଇଟା ଏଇ ଜାଗାରେ ଗୋଡ଼ ଗୁଡ଼ା ଧୋଉଥିଲି, ଗୋଡ଼ ଧୁଆ ଧୁଇ ତ ଅଲରେଡ଼ି ସରି ସାରିଥିଲାନ, ହେଟା ପ୍ରସାଦ ଦଉଥିଲି ତାପରେ। କେଡ଼େ କୁବିଟେ ରେ ବାବା। ହଁ। କେତେ କେଜି ଅଛେ କୁବି ଗୁଟେକେ? 1.5 କେଜି। କେଡ଼େ ବଡ଼ କୁବିଟେ। ଏ ସଜନା ମୁନଗା ହେବା। ମନ କାନି ସେଇଟା। ଟିକେ ଦେଲୁ। କେଚା କରିଦେଇଛି। ଟିକେ ଧାନ କେ। ନାଇଁ। କାଁ ହେଲା ହେନ୍ତା କରୁଛ ରେ? କେଚା। ଏ, ପକେଇଦେଲା। ଏନୁ ଘିଚି ନୁ। ହଁ। ଆ, ଖଡ଼ା ଶାଗ। ଏଇଟା ଭାଜି ଶାଗ। ଆଜି ସେଇଟା ମାନେ ଖଡ଼ା। ଏନା ପାନି ଟିକେ ଟିକେ ଦେଲେ ଯେ ଖଡ଼ା ଶାଗେ। ମିର୍ଚା ଫଲଲାନ। ସାନ ସାନ ହେଇଛେ। ମିର୍ଚା ଫଲଲାନ ଗଛେ। ହେନେ ଚାରଟା ଗଛ ଲଗେଇଦେନି, ହେନେ ଟା ଛାଇ ହେଇଯାଉଛି। ମୁର୍ଜୁଡ଼ି ମୁର୍ଜୁଡ଼ି ହେଇଯାଇଛେ, ହେନେ ଛାଇ ହଉଛେ, ହେନେ ଜଗେଇ ଦେଇଛେ ଚାରଟା। ଇନା ଯଦି ଜଗେଇ ଦେଇଥିଲେ ନା, ଏ ମିର୍ଚା ଚାରଟା ଜଗେଇ ଦେଇଥିଲେ ଏଡ଼େ ଏଡ଼େ ହେତାନ। ଏ ଆସ। ଏ ବା ବାହାରିଲେ କାଠ ଫଟାବାର୍ ଲାଗି। ପାରବ? ୟା। କେନ୍ତି ଫାଟବା ହୋ? କେନ୍ତି ଫାଟବା ନାଇଁ ଜାନି। ଜୋର ଲଗା କେ। ହଁ। ଦୁଇ। ଦୁଇ। କେତେ ଥର ଫଟେଇ ପାରବ ଦେଖୁଛେ। କେନ୍ତି ସାରିଲନ କେତେ ଥର? ତିନ୍। ଚାର୍। ନାଇଁ ପାର, ଛାଡ଼ି ଦିଅ। ପାଞ୍ଚ। ପାଞ୍ଚ ଥରେ ଫଟାଲ। ହଁ। ଫାର୍ଷ୍ଟ ଅଧିକା ଟାଇମ୍ ଲାଗଲା, ଆଉ ପରେ ପରେ ଯେତେ ଫଟାଲ ସାଙ୍ଗେ ସାଙ୍ଗେ ଫାଟିଗଲା। ନାଇଁ ଫଟ, ପଲେଇ ଆସ। ଚାଲ, ଚାଲି ଚାଲି ଚାଲ। ଭିତର କେନେ? ଭିତର କେନେ? ଏଟା ମୁଇଁ ତତେ ଆକ୍ଚୁଆଲିରେ ଧରେଇ କରିଛେ। ଦେଖ, ଦେଖି କରି। ଖାଲି ଉପରକେ ଉପରକେ ଅଛି। ଏ ପଡ଼ବୁ ଅର୍କେଶ, ତୁଇ କାଇଁ ଚଢ଼ିଛୁ? ନେ, ନେ, ଉତରୁ ତୁଇ ବି। ତୁଇ ଉତରି ଦେ ନା। ଟିଉସନ୍ କୁନ୍ଦ୍ରୁ କଲା ତୁଲୁଛନ୍ ଆଜ୍ଞା। ଏତେ ବାହାରିଲା ବାରିଆଡ଼େ। କଲା ଆଉ କୁନ୍ଦ୍ରୁ ଦୁଇଟା ମିକ୍ସ ହେଇକରି ଏତେ ହେଇଛେ।